ଆମୁଲିଆ ଝୁରି ତରକାରୀ ହେବା ବୋଲେ ତ ଦେଖ, ଆମୁଲି ଆଡ଼େ ଆସିଗଲା। ନାଇଁ, ଯାବତୀୟ କଥା କହେବାର୍ ଲାଗି ଏକ ନମ୍ବର। ହ୍ୟାଲୋ ଫ୍ରେଣ୍ଡ ମାନେ, ଗୁଡ୍ ମର୍ଣ୍ଣିଂ। ତ ସକାଲୁ ସକାଲୁ ଆଜ୍ କିନି ପୁରା ଫ୍ରେଶ୍ ଲାଗୁଛେ ବୋଲେ ତ, କାଁ କରି ପାଗଟା ହିଁ ଏନ୍ତା ଅଛେ, ପୁରା ଅସମ୍ ଅଛେ, ପୁରା ଖତରନାକ ଅଛେ, ପୁରା ସୁନ୍ଦର ଅଛେ, ଯେନ୍ଟା କହେସନ୍ ସେଟା ଅଛେ, ପୁରା ଭଲ୍ ଅଛେ। ଯେନ୍ଟା ବର୍ଷା ମାସ୍ ମିତାର୍ ଲାଗିଯାଉଛେ ବୋଲେ ତ, ଖରା ମାସ୍ ନୁହେଁ, ସେ ବର୍ଷା ମାସ୍ ମିତାର୍ ଲାଗିଯାଉଛେ, ପୁରା ଭଲ୍ ଅଛେ ପାଗଟା। ଆଉ ଏତେ ସୁନ୍ଦର ଦିଶୁଛେ କିନି ପୁରା। ଦେଖ, ଭିଉ ଦେଖିନେବେ ଟିକେ, ପୁରା ଭିଉ ଦେଖ, ପୁରା ମସ୍ତ ଦିଶୁଛେ। ଆଉ ଆଜର ଭିଉ ତ ଏନ୍ତା ଅଛେ, ପୁରା ଖତରନାକ ଅଛେ ବୋଲେ, ଖତରନାକ ବୋଲେ ପୁରା ସୁନ୍ଦର ଦିଶୁଛେ, ଏନ୍ତା ଦିଶୁଛେ କି ପୁରା ନେଚୁରାଲ ଭିଉ, ପୁରା ନେଚୁରାଲ ଭିଉ, ପୁରା ମସ୍ତ। ସାଙ୍ଗମାନେ ଦେଖିପାରୁଥିବେ ଆମର, ଆଚ୍ଛା, ନାସ୍ତା ନା ଲେଖା ହେଲା ରେ? କେନ୍ତା ହେଲା? ତ ଆମର ରାସ୍ତା ଆର ଯାଇଥିଲେ ତାର ସ୍କୁଲ ପଢ଼ବା, ଯେନ୍ଟା କି ଶିଶୁ ମନ୍ଦିର, ତ ସେନ ପଢ଼ବା, ସେଥିର୍ଲାଗି ବୋଲି ନା ଲେଖାବାର୍ ଲାଗି ଯାଇଥିଲେ। ହେଲେ କାଁ ହେଲା ଯେ ନାଇଁ ହେବାର୍ ଥିଲେ ବୋଲେ ତ, ଇଆଡ଼େ ଆମର ଟେଙ୍ଗେ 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 ହେଇଛେ, ସୁରୁ ଟେଙ୍ଗେ ଟେଙ୍ଗେ, ଆମର ସିଷ୍ଟର ଟେଙ୍ଗେ ଟେଙ୍ଗେ, ଟେଙ୍ଗେ ଟେଙ୍ଗେ, କହନେ ଟେଙ୍ଗେ ଟେଙ୍ଗେ। ତ ଆମର ଆଡ଼େ ବେକେ ହେଲା ଲୋ, ଫାଁସି ନଉଛେ। ତ ବାଦଲ ପାଗରେ ଆଜ୍ କାଣା ହଉଛେ ଘରେ ଯେ ଆପଣମାନଙ୍କୁ ସ୍ପେଶାଲ ଜିନିଷ ଦେଖାମା। ତ ଆଜ୍ କୁନା ବାଲେ ତ ଅଛନ୍, ବେଲେ ଆଜ୍ ରନ୍ଧା ବଢ଼ା ଫେର୍ କାଣା ଟିକେ ହେବା। ଓଏ, ମତେ ଖାଲି ଦେଖୁ ତୁ ବାବୁ, ମତେ ଦେଖୁ ତୁ, ସେ ଭିଡିଓ ବନଉଛେ ବୋଲିକରି। ସେ କହେଲା ସେ ତାକେ ହସି ନଉଛେ ସେ। ତ ଚାଲୁନ୍, ଭିଡିଓ କଣ୍ଟିନ୍ୟୁ କରୁନ୍, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଚ୍ୟାନେଲ ଡିଲିଟ୍ ହେଇଯାଇଛି ଯେ କି ସବସ୍କ୍ରାଇବ୍ କରବା। ମତେ ଭିଡିଓ ବନାବାର କେ ବି ମନ ନାଇଁ ଲାଗବା, ହେତେ ବି ମତେ ଇହାଦେ କେହି ପସନ୍ଦ ହିଁ ନାଇଁ କରବା। ଇହାଦେ ନୂଆ ଜମାନାଟା ଆଇଛେ ଆଲବମ୍ କୁଇନ୍ ସେଇଟା। ତ ପିଲାପୁଲି ଗୁଟେ ଦେଖ, ଭଲସେ ଗୁଟେ ଲିପି ଯେ ପସନ୍ଦ କରୁଛ। ଆହାରେ ନନ୍ଦନୀ, ଆହାରେ। ଏ ଦେଖ, ସେ ଆହାର ବାଲା ସେ ହନୁମାନ ସ୍ୱାମୀ ଲଟକି। ଆହା, ମୋର ଗଲା ରତନ ବାଲା। ଟେଙ୍ଗେ, ଟେଙ୍ଗେ। ଫ୍ରେଣ୍ଡ ମାନେ ଦେଖିପାରୁଥିବେ, ଏଟା ଝୁରି ଆସିଛେ ବୋଲେ ତ, ଝୁରି ଅନା ହେଇଛେ। ତ ଝୁରି ରନ୍ଧା ହେବା, ଦାଏଲ୍ ହେଇଗଲାନ, ଦାଏଲ୍ ହଉଛେ, ଦାଏଲ୍ ହେଇଗଲାନ। ଝୁରି ଅନା ହେଇଛେ, ଯେନ୍ଟା କି ବଡ଼ ଝୁରି, ଆଉ ଇଆଡ଼େ ଚନା ସିଝା ହେଇଛେ, ଚନା ହେବା। ତ କୁନା ବୋଇଲେ କାଣା ହଉଛେ କି ଦେଖ, ପାଗ୍ ଟିକେ ସେନ୍ତା ଭଲ୍ ନାନ, ଯେନ୍ତି ବି ସକାଲୁ ପାଗ୍ ସେନ୍ତା ଗୁଦଲ ହେଇଛେ ଏଟା। ତ ସେଥିର୍ଲାଗି ବୋଇଲେ କି ଇହାନ୍ ବେଲେ ରହିଛ, ଖାଇ ପିଇ କରି ବେଲା ବେଲା ଯିବ ବୋଇଲେ, ତ ସେଥିର୍ଲାଗି ସେମାନେ ରହିଗଲେ। ଆଉ ରନ୍ଧା ବଢ଼ାଟା ବି ଷ୍ଟାର୍ଟ କରି ନେଇଛନ୍। ଆଉ ଏଟା ରାତିର ତୁନ୍ ମାନେ ଦେଖ, ଚିକେନ୍ ଅଛେ, ଝୁରି ଏଟା କାକି ଦେଇଥିଲେ ଯେ ଅଛେ, ତ ସବୁ ଅଛେ। ତ ଇଆଡ଼େ ବି ଭାତ ଭୁତା ବସେଇ ନେଲେନ। ତ ପାଗଟା ତ ଯେନ୍ତା ଅଛେ ବୋଲେ ତ ପୁରା ଗୁନ୍ଦଲଉଛେ ବୋଲେ ତ, କେତେବେଲେ କାଣା ହେବା ଯେ କି ଜାନା, ବହୁତ ଆଡ଼େ ତ କରା ପଥର ବର୍ଷା ବି ହଉଛେ, ଆମର ଆଡ଼େ ତ ନାଇଁ ହେବାର୍ ତେଲ୍। ଫ୍ରେଣ୍ଡ ମାନେ, ଇଆଡ଼େ ଦେଖିପାରୁଥିବେ, ଏଟା ଉଏଲ୍ କଟା ହଉଛେ, ଯେନ୍ଟା କି ଭଜା ହେବା, ଉଏଲ୍ ଆଉ ଚନା, ଉଏଲ୍ ଚନା ଭଜା ହେବା। ଇଆଡ଼େ ଚଉଲ୍ ଲଗା ଚାଲିଛେ, ଇଆଡ଼େ ଉଏଲ୍ କଟା ହଉଛେ। ଦେଖ, ଦେଖ, ବସି ବସି ବି ଲାଗି ହେବାରଟା ହେଲେ କାଁ କର। ଆଁଖ୍ ଜଲାଉଛେ ବାଲଛେ। ଭାତ ଦିଟା ଖାଇ ନେଇଛେ, ଏନ୍ତା ଲାଗୁଛେ। ବାସି ଭାତ ନା ଖାଇବା ବେଲେ ମାନ ନାଇଁ। ତ ଚାଲୁନ୍, ଭିଡିଓ କେ ଏନ୍ତା କଣ୍ଟିନ୍ୟୁ କରୁଥାଉନ୍। ତ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ, ଇଆଡ଼େ କିନି ଆମର ବାବୁଟା ପୁରା ଝୁରି କଡ଼ା ଶୁଖଉଛନ୍। ତ ଝୁରି ଆନିଥିଲେ ଆଜକା, ଆସିଥିଲା ଆମର ଗାଁ କେ ଝୁରି। ତ ଏତେ ସାରା ଶୁଖେଇ ନେଲେନ, ଦେଖିପାରୁଥିବେ ଏଟା, ଆଉ ଏଇଟା ବି ଅଛି। ଆଉ ସିଆଡ଼େ କିନି ଭାତ ଦାଏଲ୍ ଆରୁ କିନି ଉଏଲ୍ ଭଜା ହେଇଗଲାନ, ତ ଗୀତା ଗାଧେଇ ଯାଇଛେ। ଆଉ କିନି ମୋର୍ ମା ହରା କେୟା ଲେଇଥିଲେ, ଯେନ୍ଟା କି ଦାଦା ଆଉ ମା ହରା। ଉଏଲ୍ ଭଜା ତ ଭଲ୍ ଦିଶୁଛେ, ବାକି କଥା ଛାଡ଼। ତ ଇଆଡ଼େ କିନି ମତେ ଭଲ୍ ନାଇଁ ଲାଗୁଛେ ବି, ଆଉ ଦୁକାନ ଆଡ଼େ ଦେଖବାର୍ କେ ପଡୁଥିଲା ବେଲେ ଇଆଡ଼େ କିନି ତାପରେ ଝୁରି ଶୁଖେଇ ନେଇଥିଲେ। ଆଉ ଇଆଡ଼େ ମଝିଆ ଆନିଛନ୍ ମେଲତା ଶାଗ୍, ତ ଆମର୍ ଖେତର୍ ଟେ କହ ତ ବେଲେ ଆମର୍ ଘରର୍ ଟେ ମେଲତା ଶାଗ୍। ତ ଏଇଟା ଲାଷ୍ଟଟା ମେଲତା ଶାଗ୍ ଖଡିମୁ। ତ ଗୀତା ଯାଇଛେ ଗାଧି, ତ ଗାଧି କରି ଆସିଲେ ସେ ଖଡିବା। ତ ଆବାଜ ନୁ ବି ଜାନି ପାରୁଥିବେ କି କିନି ଭିଡିଓ ବନବାର୍ କେ ଇଚ୍ଛା ହିଁ ନାଇଁ ଲାଗବାର୍ କହ ତ। ଆଉ ବାଦଲ ବାଦଲ କରୁଥିଲା, ସକାଲେ ବର୍ଷା ବି ଟିକେ ହେଇଗଲା, ହେନ୍ତେ ହିଁ ବର୍ଷା ହେଇଥିଲା କହ ତ ଭୁରେ ଭୁରେ। ଆଉ ଇହାଦେ ଖରା ଯେନ୍ତେଠୁ ଦେଖାଲାନ ଯେ ନା କହନ, ଗହଦି ଯାଉଛେ, ଦେହ ପା ବି ଏଥିରୁ ନସି ଯାସି। ଆଉ ଆମର ମୋ ନନ୍ଦ ବି ଆଇଛନ୍। ହଁ, ଘିନି ଆଇଲେ ନ ବୋଲେ ଟକେଇଥିଲି ମୁଇଁ ତାହାକୁ, ଯେନ୍ଟା କି ବସେଇ ନେଇଥିଲି। ତ ଫ୍ରେଣ୍ଡ ମାନେ, ସବୁ ତ ଛଣା ଛଣି ସରିଗଲା। ଏବେ ଲିପି ରାନ୍ଧବାର୍ ଲାଗି ରେଡି ହେଇଗଲାନ, କଢ଼େଇ ବି ବସେଇନ, ତେଲ୍ ବି ଗରମ ହେଇଗଲାନ, ମତେ ଲାଗୁଛେ। ଇଆଡ଼େ ଉଏଲ୍ ପେଷ୍ଟ ମାନେ ଉଏଲ୍ କଟା ହେଇକରି ବଟା ହେଇଛେ, ତାର ମସଲା ବଟା ହେଇଛେ। ଏଟା ଝୁରି ଅଣ୍ଡା ଜର୍ ବି ଅଛେ। ଇଆଡ଼େ ଝୁରି ସବୁ ଛୁଙ୍କଲାଟା ଥୁଆ ହେଇଛେ। ଇଆଡ଼େ ଲିପି ମୁହଁକେ ଦେଇଛନ୍ ହାତେ, ତଥାରେ ନା ଖାନ୍ ବଲବ ଦେଖା ଯେ ବଡ଼ଖା ବିଲେଇଅନ୍। ଚାଲ ଲଗ, ଗରମ ହେଇଗଲାନ। ତ ଦେଖୁନ୍, ଉଏଲ୍ର ପେଷ୍ଟ ବନା ହେଇଥିଲା ବୋଲେ ତ, ଏଥର ଦିଆ ହେଇଗଲା। ପାତଲ ଅଣ୍ଡା ନା ନିଜେ। ଟମାଟର ବୋଲ ତ। ତ ଇହାଦେ ରନ୍ଧା ବଢ଼ାଟା ହେଇଯିବା, ହେଟା ହେଇଗଲା ତ ସରିଗଲା। ହେଲେ କି ଲତା ଶାଗ ଆନିଛନ୍ ବୋଲେ ତ କେନ୍ତା କରବେ ଯେ କି ଜାନେ। ଆଉ ଲିପି ଦେଖେଇଥିଲେ, ମୁଇଁ ବି ଟିକେ ଦେଖେଇ ନଉଛେଁ। ଫ୍ରେଣ୍ଡ ମାନେ, ବନାମା ଆଜ୍ କିନି ପୁରା କିନି ଆମେ ଯେନ୍ ନାଇଁ କହେସନ୍ ଆମୁଲିଆ ଝୁରି ତରକାରୀ ହେବା ବୋଲେ ତ ଦେଖ, ଆମୁଲି ଆଡ଼େ ଆସିଗଲାନ। ଆମୁଲ ଦିଆ ହେବା, ଟମାଟର ଦିଆ ହେବା। ଆମେ କେତେ ମାର୍ବଲ ବସେଇଛୁ। ଆଉ ଇଆଡ଼େ ଲିପି ଖାଲି ଦାନ୍ତ ଦେଖଉଥିବେ, ଭିଡିଓ ଟିକେ ବନାଅ ବେଲେ ନା ବନାନ, ହେନ୍ତା କିନି ଯାବତୀୟ କଥା କହେବାର୍ ଲାଗି ଏକ ନମ୍ବର। ତ ଇଆଡ଼େ ଆମର ପିଆଜର ପେଷ୍ଟଟା ହେଇଗଲାନ ବୋଲେ ତ ଉଏଲ ବଟାଟା। ଖାଲି ନାଚବାରଟା ହେଟା ତ ଜାନିଛ। ତ ଚାଲୁନ୍, ଭିଡ଼ିଓ ମୁଇଁ ବନାଲା ବେଲେ କିନି ପୁରା ଡିଷ୍ଟର୍ବ କରସନ୍, ଭଲ ଭାବେ ଆପଣମାନଙ୍କର ସାଙ୍ଗେ ସେୟାର ବି ନା କରିପାରେ, କେନ୍ତା ରାନ୍ଧସନ୍, କାଣା କରସନ୍ ବୋଲିକରି। ଏଟା ହଉଛେ ଆମର ବନହର ଝୁରି ବୋଲ ତ, ବନହର ଝୁରି ଏ। ତ ଆମୁଲ ଦେଇକରି ଆଜି ରାନ୍ଧମା, କେନ୍ତା ଲାଗ୍ବା ଯେ। ଇଆଡ଼େ ଦେଖିପାରୁଥିବେ ଆମର ମସଲାଟା ପୁରା କଷି ହେଇଗଲା, ପୁରା ଲାଲ୍ ହେଇଗଲା। ଦେଖିପାରୁଥିବେ ପୁରା ଯେତ୍କି କଷବାର କଥା ପୁରା ସବୁ କଷି ହେଇଛେ, ଝୁରି ଝୁରା ସବୁ ତ ଥୁଆ ହେଇଛେ, ଆପଣଙ୍କୁ ଦେଖେଇଦେଲି। ଆଉ ଆମୁଲ ଦେଇକରି ରାନ୍ଧବ କିନି ତାର୍ ମିଠା ହି ଅଲଗା ଥିସି, ମାନେ କିନି ଝୁରି ଆମୁଲ କି ତେତେଲ୍ ଟିକେ ଦବ କିନି ଭକ୍ଟା ଥିସି କିନି ମେଟି ଯାଏସି, ସେଥିର୍ଲାଗି ବୋଲିକି ଟେଷ୍ଟଟା ବି ଆଉ ଭଲ୍ ଲାଗ୍ସି। ଆଉ ଆମୁଲ ଦିଆ ଝୁରି କିନି ପୁରା ମସ୍ତ ଲାଗ୍ସି। ଏଟା ଆପଣମାନେ ଦିନେ ଘରେ ଟ୍ରାଏ କରବେ, ରାନ୍ଧି ଦେଖବେ କେନ୍ତା ଲାଗ୍ସି ଯେ। ଦେଖ, ମସଲା ହେଲା ପରେ ଆମେ ଝୁରିକେ ଦେଇନେମା। ଆଉ ପୁରା ଆମେ ଭିଡ଼ିଓ ବ୍ୟାକ୍ ଟୁ ବ୍ୟାକ୍ ନେ ପୁରା ଲାଷ୍ଟ ତକ୍ ବନେଇ ନା ପାରେନା ବୋଲ ତ, ଯେତ୍କି ବନେଇଛେଁ ଆପଣମାନଙ୍କର ଲାଗି ସେଟା ଦେଖୁନ୍। ଆଉ ଯଦି ଭଲ୍ ଲାଗଲା ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। କାଁ କରି ନୂଆ ଚ୍ୟାନେଲ୍, ନୂଆ ଚ୍ୟାନେଲ୍ ଟିକେ ଗ୍ରୋ କରବାର୍ ଲାଗି ଟିକେ ଲେଟ୍ ଲାଗ୍ସି ବୋଲ ତ, ଆମର ମାନଙ୍କର ଛୋଟିଆ ଛୋଟିଆ ୟୁଟ୍ୟୁବର୍ ମାନଙ୍କର ଲାଗି ବୋଲି। ଯଦି ବଡ଼ ଲୋକ ୟୁଟ୍ୟୁବର୍ ମାନେ ହେଇଥିଲେ ସେମାନେ କାଣା କରସନ୍, ପ୍ରମୋସନ୍ କରିନେସନ୍ ବା ବହୁତ ଚ୍ୟାନେଲ୍ ମାନକେ, ତ ଜଲ୍ଦି ତାକର୍ଟା ହେଇଯାଏସି। ଆଉ ଇଆଡ଼େ ଦେଖିପାରୁଥିବେ ଆମର ଝୁରିଟା ହେଇଗଲା ମସ୍ତ ଟିକେ ଟିକେ ଆପଣଙ୍କର। ତ ଆଜିର ଭିଡ଼ିଓଟା କି ଏଣ୍ଡ କର୍ମା, ଭଲ୍ ଲାଗ୍ବା ବୋଲେ ଫେର୍ କହିନଉ ଯେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିନେବେ।